ଜୟ ମା ଦୁର୍ଗା। ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଏଟା ସକାଳ ଟାଇମ୍, ପରୀ ଆଉ ତାର ବାପା କରି ଗଲେନ ସ୍କୁଲ, ଆଉ ମୁଇଁ ଆଉ ରିୟା ଏଟା ରେଡ଼ି ହଉଛୁ। ତ ଚାଲୁନ୍, ମୁଇଁ ଆଜି ଫୁଲ୍ ନି ତୁଲିଥାଇ, ଟିକେ ଫୁଲ୍ ଆନସି, ପୂଜା କରିଦେମୁ, ଆଉ ତାରପରେ ବାହାରମୁ। ଆଉ ବାରିଆଡ଼ର କବାଟ ବି ନାଇଁ ଖୁଲବାର୍ ତେଲ୍, ଦରକାର ନାଇଁ ପଡ଼ିଥାଇ ବାରିଆଡ଼କେ, ବେଲେ ଇହାଦେ ଏଟା ଖୁଲିକିରି ଫୁଲ୍ ଫୁଲା ଟିକେ ତୁଲି ଆନସି। ଆଉ ଟାଇମ୍ ତ ଅଛେ, ରିଉ ବାହାରୁଛେ ସିଆଡ଼େ, ତ ମୁଇଁ ପୂଜା ଟିକେ କରିଦେସି। ଆଉ ବାକି ଦିନ ଟିକେ ସୁସ୍ତା ଗାଧସି, ଆଉ ଶନିବାର ଦିନ ମତେ ଛାଡ଼ି ଯିବାର୍ ଲାଗି ହେସି, ବଏଲେ ହେଥିର୍ ଲାଗି ମୁଇଁ ଟିକେ ଜଲ୍ଦି ଗାଧିକିରି ପୂଜା ପୂଜିଟା କରିଦେସି। ଆଉ ପ୍ରକୃତରେ ସକାଲୁ ଯଦି ଗାଧିକିରି ପୂଜାଟା କରିଦେବେ ବେଲେ ତାହେରୁ ରିଲାକ୍ସ ଲାଗ୍ସି ଏକା। ତ ପୂଜା ପୂଜି ସରଲା, ଆଉ ଆମେ ଦୁଇ ମା ଝି ଏଟା ବାହାରଲୁ ଯିବାର୍ ଲାଗି ଷ୍ଟପେଜକେ। ଚାଲ୍, ଠିକ୍ ଅଛି। ତ ଫ୍ରେଣ୍ଡସ୍, ଏଟା ଫିରଲା ବେଲକେ ମାମୁଁ ଘରେ ଟିକେ ଅଟକିଥିଲି। ତ ଇନୁ ଏଟା ମୁନଗା ଶାଗ୍ ଟିକେ ଆନିଛେଁ, ଏଟା ଜରିରେ ଭରିକିରି ଦେଖୁନ୍। ଆଉ ବହୁତ ଦିନ ହେଲା ମୁଇଁ ମୁନଗା ଶାଗ୍ ନାଇଁ ଖାଇଥାଇ, ତ ଆଜି ଟିକେ ରାନ୍ଧମି। ଫ୍ରେଣ୍ଡସ୍, ଆଉ ଏଟା ସବୁ ସଫା ସୁତର ଚାଲିଛେ। ଆଉ ମୁଇଁ ଟିକେ ସଫାସଫି କରି ସାରସି ଆଉ ଦେଖାମି, ଇଆଡ଼େ ରନ୍ଧା ରନ୍ଧି ବି ଚାଲିଛେ। ତ ଚାଲୁନ୍, ମା ଆସିଛନ୍ ଆଉ ତ ଇଟା ଗଣୁଛନ୍, ଟିକେ ଦେଖାସି। ଆଉ ଘିଚବ ହେଲ୍ ମାଦୁ, ଆଉ ଦୁବ୍ ଘିଚବ ହେଲ୍। ତୁଲସା ତୁଲ। ତ କାଲି ସଂକ୍ରାନ୍ତିଟା ବଏଲେ ଆଜି ସଂକ୍ରାନ୍ତି, ଆଉ ଏଟା ତ କାଲିର ଭିଡ଼ିଓ ଏ। ଆଉ ଏଥିର୍ ଲାଗି ମା ଏଟା ଦୁବ୍ ଟିକେ ତୁଲଲେ, ଆଉ ତାରପରେ ଏଟା ତୁଲସୀ ତୁଲୁଛନ୍। ଖରା ତ ବହୁତ ଜୋର ପୁରା ହଉଛେ, ଯାହା ବି ହଉ ଜୋରସୋର ହଉଛେ, ବର୍ଷା ହେଲେ ବି ଜୋର ପୁରା, ଖରା ହେଲେ ବି ଜୋର। ତ ଏନେ ମା ଏଟା ତୁଲସୀ ଟିକେ ତୁଲୁଛନ୍। ଆଉ ଏଟା ମହାରାଜ ଫୋନ୍ କରିଥିଲେ, ଆଜି ଶନିବାରଟା ଆସୁଛନ୍ ବଏଲେ ଏଟା ଆନିଛନ୍, ଆନିକିରି ଆସୁଛନ୍ ପୁଟି ମାଛ୍ ଛୋଟ ଛୋଟଟା ଯେନ୍ଟା। ତ ଏଟା ପହଞ୍ଚି ଗଲେନ, ଆଉ ମାଛ ମାଂସ ମୁଇଁ ରାନ୍ଧିଦେମି ବଏଲେ ମନ୍କେ ନି ଆସେ। ତ ଏଟା ବେସର ବୁସରା ବାଟି ଦେଇଥିଲି, ବେସର ଟିକେ, ମିର୍ଚା, ଲେସୁନ୍ ଆଉ ପିଆଜ। ତ ଏନେ ଏଟା ଦେଖୁନ୍, ସୋର୍ଷ ତେଲ୍ ଆଉ ସୋର୍ଷ ଟିକେ ପଚି କରି ସେଟା ଢାଲୁଛନ୍ ଦେଖୁନ୍ ବେସରକେ। ଓ, ହଁ, ଦେଖୁନ୍ ଏଟା ଚାଲିଛେ। କାଁ ମାଛ ଆନିଛ? ପୁଟିଆ। କେଟା କରବା? ପୁଟିଆ ପରେ ଛୋଟଟା। ଆଚ୍ଛା, ତାକେ କେନେ ରଖା ହେଇଛେ ଦେଖମା ଆସ। କାଣା, କାଣା? ନାଇଁ ବୁଝି ହେବା ଟିକେ। ମାଛ ନଦୀ ଝାଲା ପକେଇଲୁ କି ନାଇଁ? ହେନ୍ତା କେଁ? କେନ୍ ତୁମଥିରେ? ହଁ। ଠିକ୍ ଅଛି। ଟମାଟୋ ଯୋଡ଼େ। ଦୁଇଟା ଦେମା। ତ ଏଇଟା ମା ଯିବାର୍ ଲାଗି ବାହାରଲେନ, ଆଉ ପରୀ ଆଜି ଆଗରୁ ଆସଲାନ, ସଟରଡେରେ ତାର୍ ଛୁଟିଟା ଜଲ୍ଦି ହେଇଯାଏସି, ରିଉ ନାଇଁ ଆସବାର୍ ତେଲ୍। ତ ଫ୍ରେଣ୍ଡସ୍, ଆଉ ଆଗକେ ନୂଆଖାଇ ଅଛେ, ତ ହେଥିର୍ଲାଗି ଘରର୍ କାମ୍ ଧନ୍ଦା ବି ଟିକେ ଚାଲିଛେ, ସଫା ସୁତର ସମକରି ଘରେ ଏଇଟା ଚାଲିଥିବା। ଆଉ ଆମର୍ ତ ଜ୍ୟେଷ୍ଠ ମାସ୍ ନାଇଁ କରୁଁ ଆମେ, ତ ଆମେ ବାଲି ତୃତୀୟା ତିଜ ଯେନ୍ଟା କରସୁଁ। ତ ଫ୍ରେଣ୍ଡସ୍, ଏଟା ମା ଗଲେ, ଆଉ ଦେଖୁନ୍ ସେ ଛୋଟ ମାଛକେ ଏଟା ମୁଇଁ ବାଲ୍ଟି ଢାପିକି ରଖିଦେଇଥିଲି, ଆର୍ ନାହେଲେ ବିଲେଇ ଆସିକିରି କେତେବେଲୁ ନେଇଯାଏତାନ। ଜରି ଭିତରେ ଅଛେ। ତ ଫିର୍ ଟିକେ ଢାପି ଦେବେଲି ଏଟାକେ ସାଙ୍ଗେ ସାଙ୍ଗେ, ନାହେଲେ ବିଲେଇ ଆସଲେ ନେଇଯିବା। ଆଉ କେନ୍ତା ଢାପୁଛେ ଦେଖୁନ୍ ସେଟାକେ ସେ। ଆଉ ଚାଲୁନ୍ ଗୁରସ୍ ଟିକେ ରଖିଦେମା। ହଁ, ହଁ। ନାଇଁ ରଖବାର୍ ତେଲ୍ ଆଜି। ଆଉ ଭିଡ଼ିଓଟେ ବନାମି ବନାମି ବୋଲଛେ, ଆଜି ଏଟା ବନେଇ ଦେଇଛେ। ହଁ, ସିଓର। ପଠେଇଦେମି ହେନ୍ତା ହେଲେ। ତମେ ନିକେ, ତୁମେ ସବସ୍କ୍ରାଇବ୍ କରିଥିବ ତାକରଟା। ହେନ୍ତା କେଁ? ହଁ, ମୁଇଁ ପଠେଇଦେମି ଆଜି। ହେନ୍ତା ହେଲେ ତୁମ ନମ୍ବର ଦେଇଥିବାର କେଁ ମତେ? ତ ଏଇଟା ସାଗରପଡ଼ା ରୋଜି ନାନୀ ବାବଦେ ଏଇଟା କହୁଥିଲେ, ତାକର ଭିଡ଼ିଓ ସବୁଦିନ ଦେଖସିଁ ବୋଲିକିରି। ତ ଫ୍ରେଣ୍ଡସ୍, ସିଆଡ଼େ ଦେଖୁନ୍ ବେସର ଭାଜି ହେଇଗଲା, ଟମାଟୋ ଦେଲି, ହଲ୍ଦି, କଲର୍ ମିର୍ଚା ବୋଇଲେ କାଶ୍ମୀରୀ ଲାଲ୍ ମିର୍ଚା ଟିକେ, ତିଖା ଲାଲ୍ ମିର୍ଚା ଟିକେ ଦେଇକିରି ଏଇଟା ଆଉ ପାଏନ୍ ଦେଇକିରି ଏଇଟା ଫୁଟଉଛନ୍। ତ ଏଇଟା ଚାଲଲେ ମାଛ୍ ଧୁଇବାର୍ ଲାଗି। ବାଲ୍ଟିନ୍ ଥି ଢପା ହେଇଛେ। ଆଉ ଇଆଡ଼େ ଗ୍ୟାସଟା ଏଇଟା ଜାଲି ଦଉଛନ୍, ମାଛ୍ ଧୁଇ ଧୁଆ କରି ଆନିଛନ୍ ଏକା ଗାଁରୁ। ତ ଏଇଟା ଦେଖୁନ୍, ଏଇଟା ମାଛ୍ ଧରଲା ବେଲର୍ ଭିଡ଼ିଓଟେ। ଆଉ ଏଇଟା ଗାଁରୁ ଏକା, ଖେତୁ ଏକା ଆମର୍। ଆଉ ଇନେ ରହିଯାଉଛୁ ବଏଲେ ପ୍ରାୟ ଟାଇମ୍ ଯେତ୍କି ବେଲେ ପହଞ୍ଚାସନ୍ ଆନସନ୍, ନାହେଲେ ନାଇଁ। ଏଇଟା ଧୁଇ ଧୁଆ କରି ଆନିଛନ୍, ଖାଲି ଟିକେ ନ ଧୁଇଦେବେ, ଆଉ ଧୁଇବା ନାଇଁ ପଡ଼େ ବେଶୀ। ଆଉ ଏମାନଙ୍କୁ ସେ ଯେନ୍ ସଫା କରସନ୍, ହେଟା କିଏ ପାରେ କରିବ, ମୁଇଁ ତ ନାଇଁ ପାରେ, ଆର୍ ନିଜେ ବି ନାଇଁ ପାରେ, କଧରିସନ୍। ତ ଛୋଟ୍ଟା ମାଛ୍ ଆନଲେ ସେନୁ ଧୁଇ ଧୁଆ କରି ଏକା ଆନିଥିସନ୍। ତ ତାୱାରେ ସୋରଷୋ ତେଲ୍ ଦେଇ ଦେଇଛେଁ, ଏଟା ଭାଜବାର୍ ଲାଗି। ଗରମ ହେଇଗଲାନ ତାୱା, ଆଉ ଏଟା ସାନୁଛନ୍। ମୁଇଁ ସାନଲେ ଚାମଚରେ ସାନସି, ହଁ, ହାତେ ବି ସାନସି କେତେବେଲେ କେନ୍ତା। ବାକି ନିଜେ ଅଛନ୍ ବେଲେ ଆଜି ଏଟା ଭାଜବେ, ଆଜି ତାକର୍ ମୁଡ୍ ବି ଅଛେ ରାନ୍ଧବାର୍। ଆଜି ମୋର୍ଟା କେ ପସନ୍ଦ ନାଇଁ କରବାର୍ ରାନ୍ଧବାର୍ଟା ଖାଇବାର୍ ଲାଗି। ତ ଦେଖୁନ୍, ସବୁ ପାରବେ, ବାକି କାଁ କରବେ, ଉଲ୍ଟେଇ ନାଇଁ ଜାନନ୍ ବିଲକୁଲ। ହେତ୍କି ବେଲେ ନିହାତି ମୋର୍ ଦରକାର ପଡ଼ବା ଏକା। ତ ଏନେ ଦେଖୁନ୍, ସବୁ ମାଛକେ ଏଥିରେ ମୁଇଁ କର୍ଣ୍ଣଫ୍ଲୋର୍ ଟିକେ ଦେଇ ଦେଇଛେଁ, ଆଉ ହଲ୍ଦି ଆଉ ଲୁଣ ଟିକେ। ତ ଏନେ ଦେଖୁନ୍, ଏଟା ଗୁଟେ ସାଇଡ଼୍ରୁ ହେଇ ଆସ୍ଲାନ। ତ ଏଟାକେ ଉଲ୍ଟେଇ ଦେସି। ତ ଫ୍ରେଣ୍ଡସ୍, ଆଜି ମୁଇଁ ଛୋଟ୍ଟେ ବ୍ଲଗ୍ ନ ଦେଇଛେଁ। ଆଉ କାମ୍ ଧାମ୍ରେ ଟିକେ ବିଜି ରହେବାର୍ ଲାଗି ହଉଛେ। ସବୁ ହାଉସ୍ ୱାଇଫ୍ ମାନେ ଜାନିଥିବେ, ହାଉସ୍ ୱାଇଫ୍ ବୋଲିକିରି ନାଇଁ, ସମସ୍ତଙ୍କର୍ ଘରେ ଯେନ୍ ମାନେ ଚାକିରିରେ ବି ଯାଉଛନ୍, ନୂଆଖାଇ ସଫା ସୁତର୍ ତ କରୁଥିବେ ଏକା। ତ ସମସ୍ତଙ୍କର୍ ଘରେ ତ କାମ୍ ଧନ୍ଦା ଚାଲିଥିବା, ହେଥିଲାଗି ଟିକେ ମୁଇଁ ବେଶୀ ଲମ୍ବା ଭିଡ଼ିଓ ବନେଇ ନାଇଁ ପାରି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଆମର୍ ପୁଟି ମାଛ୍ କେନ୍ତା ଲାଗଲା, ରାନ୍ଧଲାଟା, ଭାଜଲାଟା, କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା, ଲାଇକ୍ଟେ ବି କରୁନ୍। ଆର୍ ଯେନ୍ ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ତ ବେସର ତ ଆଗରୁ ଏକା ହେଇଥିଲାନ, ଏଇଟା ଆନଲେ ଆର୍ ଟିକେ ଫୁଟିକରି ମାଛ୍ ଭାଜି ହେଇଗଲାନ, ସେନେ ଏଇଟା ପକେଇ ଦଉଛନ୍। ଆଉ ଫ୍ରେଣ୍ଡସ୍, ଆଜିର ବ୍ଲଗ୍ରେ ଏତ୍କି ଏକା। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।